ୟା, ଇଟା ହସ୍ପିଟାଲ ଭିତରକେ ଏଣ୍ଟ୍ରି ମାରମା। Hello guys, welcome back to my channel. ତମେ ଯଦି ଗେସ୍ କରିପାରୁଛ ବୋଲେ କରିପକାଅ କେନ୍କେ ଯାଉଥିମୁ। ଯଦି ନି କରିପାରବାର ବୋଲେ ମୁଇଁ କହିଦଉଛେଁ, ଆଜି ଆମର ପାଟନାଗଡ଼ର ନୂଆ ହସ୍ପିଟାଲ ଯେନ୍ ଅଛେ, ହେନ୍କେ ଯାଉଛୁଁ। ଆମର ହସ୍ପିଟାଲ ଯେନ୍ ଥିଲା ପାଟନାଗଡ଼, ସେଟା ତ ବନ୍ଦ ହେଇଗଲା। ଓ ଭାଇ ସାହବ, କ୍ୟା ଭିଉ ଅଛେ, ଦେଖି ପାରୁଥିବ। ସନରାଇଜ, ସନସେଟ ହେବାନ ଭିଉ ଦେଖି ପାରୁଥିବ। ଆଉ ଏଟା ପୁଲିସ ବାଲେ ଛେକା ନି କରବାର୍ ତ ଜି ମାରି ଦେସନ୍ ହୁଏ। ନି ଛେକବାର୍, ନି ଛେକବାର୍। ତ ଗାଇସ୍, ନୂଆ ହସ୍ପିଟାଲ ଦେଖି ପାରୁଥିବ, ଏଟା ଟିକେ ଟିକେ ଦିଶୁଛେ। ନା ମାନେ ଆଡ଼ି ଦଉଛନ୍ ବାକି, ଆଗକେ ଯିବାର ଦେଖମା। ଇଟା ନୂଆ ହସ୍ପିଟାଲକେ ପହଞ୍ଚିମା। କେତେ ଦୂର ୟାର ରହେଲା ରେ ସେ ହସ୍ପିଟାଲ? ଜଙ୍ଗଲ ବନାରେ ସେ ହସ୍ପିଟାଲ ଅଛେ ଗାଇସ୍। ରାତ୍ରି ବେଲେ ନି ଆବ, ବାଘ ଭାଲୁ ଖାଇଦେବେ। ଜଙ୍ଗଲ ବନା ଦେଖି ପାରୁଥିବ। ଇଟା ନୂଆ ହସ୍ପିଟାଲ ବାଟେ ଯିମା। ଦେଖୁଥିବ, ନୂଆ ହସ୍ପିଟାଲକେ ଇଟା ରାସ୍ତା ଯାଉଛେ। ବହୁତ ଲମ୍ବା ରାସ୍ତା ହେ। ଇଟା ହଉଛେ ସେ ହସ୍ପିଟାଲର ଏଣ୍ଟ୍ରି ଗେଟ୍। ୟା, ଇଟା ହସ୍ପିଟାଲ ଭିତରକେ ଏଣ୍ଟ୍ରି ମାରମା। ଭିଉ ଦେଖି ପାରୁଥିବ ହସ୍ପିଟାଲର। ବାକି ବହୁତ ବଡ଼ ହସ୍ପିଟାଲଟେ ବନଲା ଯେ। Sub divisional hospital Patnagarh. ଇ ବାଟେ ଅଛେ ମାତୃ ଓ ଶିଶୁ ଚିକିତ୍ସାଳୟ। ବେଲେ ଯେତେ ବି ପ୍ରେଗନେଣ୍ଟ କେସ୍ ମୋର୍ ହିସାବେ ଇନ ହ୍ୟାଣ୍ଡେଲ କରାହବା। ଏଟା ତ ଠିକ୍ ହେ ବ୍ରୋ, ଲେକିନ୍ ଏଟା ରାଉଣ୍ଡଟେ କେନ୍ଦ୍ରୁଛୁଁ କେଁ? ହାଁ? ଓ, ପୁରା ରାଉଣ୍ଡଟେ ଦେଖାମା କେଁ? ହଁ, ଚାଲ୍ କେନ୍ଦ୍ରା। ବ୍ରୋ, ଏଟା ରାଉଣ୍ଡଟେ ପୁରା ଦେଖାମା ବୋଲଛେ ହସ୍ପିଟାଲର। ଦେଖି ପାରୁଥିବ। ଆରୁ ଇ ସାଇଡ୍‌ର ବାବା ଯୋଗୀ ଆଦିତ୍ୟନାଥ। ପାଟନାଗଡ଼ରେ ଏବେ ଏଟା କେନୁ ହେଲେ ଦେଖବେ ବୋ? ଦେଖବାକେ ଏକା ନି ମିଲେ। ହଁ, ପୁରା ଗୁଟେ ରାଉଣ୍ଡ। ଗୁଟେ ରାଉଣ୍ଡ ପୁରା। ଏ କେନ୍ଦ୍ର ତ ମାନ ଗୁଟେ ରାଉଣ୍ଡ ଇଟା। ଭିତରକେ ବି ଯିମା, ହଏ ବାଟେ ଫେର୍ ଯିମା, ଚାଲ୍। ବ୍ରୋ, ଇଟା ଆର୍ ଗୁଟେ ସେଟା ଆଡ଼େ କେନ୍ଦ୍ର ଆଇ ବୋଲଛେ। ଏ ଅଟା, ମୁଁ ତ ଏ ବାଟେ ଏକ କରୁଥିଲେ। ନେ, ନେ, ଏଟା ଦେଖାଲି ପିଟବେ ବେ। ଭିତରକେ ଟିକେ ଯିମା ବୋଲେ ଦେଖିକରି ଆତା। ଏ ଛୁଁ ଦେଖିକରି ଗଲେ ଭଲ ହେବା। ଗାଡ଼ି କେନ ରଖିଦବା। ଦେଖିକରି ଯିମା ବୋ, ଏ ଭିତରେ ମସ୍ତ ଅଛେ ଭିଉ। ଭିତରଟା ଦେଖାଲେ ଭଲ ଲାଗବା। ଭିତରକୁ ଯିମା ଦେଖି। ତ ଇଟା ନୂଆ ହସ୍ପିଟାଲକେ ଯିମା, ଭିତରର ଭିଉ ଟିକେ ଦେଖମା କେନ୍ତା କେନ୍ତା ହେଇଛେ ଯେ। ବାହାରରଟା ତ ଦେଖିଦେଲ ଚାରିଆଡୁ। ସେ ବାଟେ ଜଣେ ଏକ କରୁଥିଲେ, ସେମାନଙ୍କର ଇଜ୍ଜତ ପଲେଇ ଯାଇଥିତା ଯଦି ଭିଡିଓ ହେଇଯାଇଥିଲେ। Direct case. ଇଟା ଦୁଇଟା ପ୍ରବେଶ ଗେଟ୍ ଅଛେ, ଏ ବାଟେ ଗୁଟେ, ଇ ବାଟେ ଗୁଟେ। ହଁ, ନୂଆ ହସ୍ପିଟାଲ ଦେଖୁଥିବ ଭିଉ। ନୂଆ ହସ୍ପିଟାଲ ଭିତରକେ ଗଲେ ଭିଉ କିଛି ଏନ୍ତା ଅଛେ। ଏ ହେ ବୁଆ, କେନ୍ ବାଟେ ଯିମା ରେ? ଇଟା ତ ମୁଇଁ ବି ରାସ୍ତା କୁନ୍ଦଲି ନି, ଯିମି କେନ୍ ଆଡ଼େ? ଓହ୍ଲାଟେ ଟାଇମ୍ ଯଦି ନି ଆବୁ କେଁ, ମହା ହଁ, ଗୁନ୍ଦଲି ଯିବ ରେ ବୁଆ। ଆମେ ଗୁନ୍ଦଲି ଗଲୁନ, ଇଟା ରାସ୍ତା କେନ୍ ଆଡ଼େ ଅଛି? କେନ୍ ବାଟେ ଯିମା, ଯିମା ସେ ରାସ୍ତା? ମତେ ବି ଦେଖା, ମୁଇଁ କେନ୍? ଇଟା ଆମର ସଞ୍ଜିତ ବ୍ରୋ। ୟୋ ୟୋ, ୟୋ ୟୋ ହନି ସିଂ। ଯେ ସିଢ଼ି ପଡ଼ଲା। ଇଟା ଫାର୍ଷ୍ଟ ଫ୍ଲୋର୍‌କେ ପଲେଇ ଆନାନ। କେନ୍ ଆଡ଼େ ଯିମା? ଏ ବାଟେ, କେନ୍ ଆଡ଼େ ଯିମା? ରାସ୍ତା ବହୁତ ବଦଲି ଯାଇଛୁଁ ବୁଆ। କେନ୍ ଆଡ଼େ ଯିମା, କିଛି ବୁଝି ନି ହେବା। ଓଃ, ଏ କାଣା ରେ ତଲ୍, ତଲ୍? ମୁଇଁ ଗଲା ନି ଜାନି। ହଁ, ଇଟା ସିଢ଼ି ଟାଇପର ର। ଏ କେନ୍‌କେ ଇଟା ଯାଏସି ବୋ? ଭିଉ ଦେଖିଦେ, ଭିଉ। ଭିଉ। କେତେ ଉପରେ ଯିମା ଇଟା ମୁଇଁ ତ ବୁଝି ନି ପାରବାର୍। ଗାଇସ୍, ଉପରେ ଚଢ଼ି ଚଢ଼ି ମରିଯିବ। ଲିଫ୍ଟ ବି ଦେଇଛନ୍, ସେ ଲିଫ୍ଟ କେନ୍ ଅଛେ ଯେ ନରି ନି ପାରବାର୍ ଆମେ। ଏନ୍ତା କଥା କସନ୍ କେ। କିଏ ଗୋଟେ ହଗି ଦେଇଛେ ବୋଲେ। ଏ କେତେ କିନ୍ଦ୍ରି ମା ବୋଲଛେ, କିନ୍ଦ୍ରି, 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 କିନ୍ଦ୍ରି ମୋର୍ ଗୋଡ଼ ହାତ ଚିଅଗଲାନ। ଏ କେତେ ନମ୍ବର ଫ୍ଲୋର୍ ଏ ନାନୁ? 2 ବା? ହସ୍ପିଟାଲର ଭିଉ ଉପରୁ ଦେଖି ପାରୁଥିବ, ଲାଗି ଆଉ ଗୋଟେ ଫ୍ଲୋର୍ ଅଛେ ତ। ଏ, ଏଇଟା ତାଲା ଦିଆହେଇଛେ ଯିବୁ। ଏଇଟା ଆର୍ ଉପରେ ଅଛେ ତାର ରେ। କେତେ ଉପରେ ଅଛେ ଯେ ଗାଇସ୍, ଇନ ଯେତେ ଉପରେ ଅଛେ ଯେ ମରିଯିବ। ଓହୋ, ଏଇଟା ଉପରେ କନଷ୍ଟ୍ରକ୍ସନ କାମ ଚାଲିଛେ। ଦେଖ, ଏତେ ଉପରେ ଆଲା ପରେ ତାଲା ମିଲିଛେ ଆମକୁ। କାଁ କର୍ମା କହ? ଇ ବାଟେ ଆନୁ କିଛି ଫାଇଦା ନାଇଁ ଦେଲା, ତାଲା ଦିଆ ହେଇଛେ। ଇଟା ଉପରର ଭିଉ ଦେଖୁଥିବ, ବ୍ୟାକଗ୍ରାଉଣ୍ଡର। ଇଟା ବ୍ୟାକଗ୍ରାଉଣ୍ଡର ଭିଉ ଏ। ସୋ ସନସେଟ୍। ଇନକେ ଏତେ ଆସିକି ତ କିଛି ଲାଭ ନାଇଁ ଦେଲା। ଯୋଉ ସେ ବାଟେ ଯେ ଦେଖମା, ସେ ବାଟେ କାଣା ଅଛେ ଯେ। ତ ଫାଇନାଲି ଇଟା ଅଲଗା ଭିତର ଆଡ଼େ ପଲେଇ ଆନୁ। ଏ ବାଟେ ଇଟା ଅନ୍ଧାର ଅନ୍ଧାର। ହଁ? ଆମ ନୂଆ ହସ୍ପିଟାଲ ଲାଇଟ୍ ଟିକେ ବି ନି ଲାଗି। ମୋର୍ ହିସାବେ ଇନ ହରର ଭିଡିଓ ବନାଲେ ବେଶୀ ଭଲ୍ ଲାଗବା। ଇଟା ଇ ବାଟେ ଗୁଟେ ଇଟା ସିଢ଼ିଟେ ଅଛେ। ମୁଇଁ ତ କାଲୁ କାଲୁ ଦିଶୁଛେ। ହେନ୍ତା ବି କାଲୁ ଅଛେ ଯେ। ଉପରେ କାଣା ଅଛେ? ଉପରକେ ଯେ ଦେଖୁନ୍। ଉପରେ କେନ୍ତା କେନ୍ତା ଅଛେ ଯେ। ଇଟା ମୋର୍ ହିସାବେ 3 ନମ୍ବର ଫ୍ଲୋର୍ ହେବା ଲେଖାନ୍ ଲାଗୁଛେ। 3 କି 2 ହେନ୍ତା ହେବା। ଉପରେ ଗୁଟେ ଅଛେ ତାର ଫ୍ଲୋର୍। କାଣା ଅଛି ବାଟେ? ଗାଇସ୍, ଯେ ଆବୋ କିନି ପହଲା ପହଲା ସିଓର ହନ୍ଦ୍ରା ହେଇକରି ମରବ, କହି ଦଉଛେଁ। ମା ହନ୍ଦ୍ରା ହେଇକରି ମରବ। କିଛୁ ନିନ, ଖାଲି ଅଛେ ତାଲି, କାଁ କରବା କିଟା ଆନିଥିଲେ? ଏ ଖାଲି ତ ଖାଲି, ପୁରା ଖାଲି ଅଛେ ଯେ। ଏ ହସ୍ପିଟାଲ ତ ପୁରା ଖାଲି ଅଛେ, ତ ଇଟା କରୁଛନ୍ କାଣା? କେନ କାଣା ହଉଛେ? ମୁଇଁ ତ କିଛି ବୁଝି ନି ପାରବାର୍। ଦେଖ, ଦେଖ, ପୁରା ଖାଲି। ଯେନ୍ ବାଟେ ଗଲେ ଖାଲି, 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 ଖାଲି। କେନ କାଣା ହଉଛେ କିଛି ବୁଝି ନି ହେବାର୍। କାଣା କରବ ଯେ ମା? ଦେଖି ପାରୁଥିବ, ହେତେବେଲେ ଆମେ ହେ ବାଟେ ଥିନୁ। ଆର୍ ଇହାଦେ ଇ ବାଟେ ଅଛୁ ଭିତର ଆଡ଼େ। ଗୁନ୍ଦଲି ଯିବ। ଯୋଉ ଦେଖ। କେନ ଦେଖିଥିବ। ଇ ବାଟେ ଇଟା ସିଢ଼ି ଗୁଟେ ବାହାରଲାନ। କେନ୍ ବାଟେ ଯିବ ଯେ? ତୁମକୁ ଜିନିଷଟେ ଦେଖେଇ ଦଉଛେଁ। ଇଟା ସେ ଲିଫ୍ଟ ହେ, ବ୍ରୋ, କହିଦେ ଟିକେ। ଇନ ବୁଢ଼ାଟେ ବୋଲସନ୍। ଇନ ବୁଢ଼ା ଗୁଟେ ହଗି ଦେଇଛେ ଯେ ଲିଫ୍ଟକେ ବନ୍ଦ କରିଦେଇଛନ୍। ଇଟା ହସ୍ପିଟାଲ ଟିକେ ଭିତର ଦିଆ ପଲେଇ ଆଇଛନ୍। ଇଟା ତ ଇଟା ହ୍ୟାଣ୍ଡ ୱାଶ କରବାର୍ ଲାଗି। କେବିନ୍ ମାନେ ଅଛେ କେନ୍ କେନ୍ଟା ଯେ। ଗାଇସ୍, କିଛି ବୁଝି ନି ହେବାର୍, କେନ୍କେ ଯିମୁ, କେନ୍କେ ନି। ମତେ ତ କିଏ ଗୁଟେ ନି ଦିଶେ, ପେସେଣ୍ଟ ତ ପେସେଣ୍ଟ, ଡକ୍ଟର ତ ଡକ୍ଟର, କିଏ ଗୁଟେ ନି ଦିଶବାର୍। କେନ୍ ବାଟେ କାଣା ଇଟା ହଉଛେ? ତଲକେ ଯିମୁ। ଜାଣା ହେବା ଦେଖାଯିବା। ଏ କାଣା ହଉଛେ, ମୁଇଁ କିଛି ବୁଝି ପାର୍, କାହାକେ ନାଇଁ ଭେଟବାର୍ ତାଲି। ଓହୋ, ଏ ଲାଷ୍ଟ ଏରିଆ ଲେଖାନ୍ ଲାଗୁଛେ। ଲାଷ୍ଟ ଏରିଆ ପଲେଇ ଆଇଲୁ ଲେଖାନ୍ ଲାଗଲା। ଗାଇସ୍, ଏଟା ତ ପୁରା ଉପରକେ ପଲେଇ ଆନୁ ଟପ୍ କେ। ଏଟା ପୁରା ଟପ୍ କେ ପଲେଇ ଆନୁ ଭ୍ୟୁ। ଦେଖି ପାରୁଥିବ ଟପ୍ ର ଭ୍ୟୁ ଏଟା। ଏ ଟପ୍ ର ଭ୍ୟୁ ଏ। ସେ ବାଟା ହେଟା ଚଙ୍ଗରିଆ ଡଙ୍ଗର ଅଛେ, ଭଲସେ ଟିକେ ଦେଖୁଥିବ। ଜୁମ୍ କରି ଦେ ଟିକେ। ଇ ବା, ଏତେ ଜୁମ୍। ବହୁତ ଜୁମ୍ ହେଇଗଲା। ପୁରା ଉପରକେ ପଲେଇ ଆନୁ। ପେସେଣ୍ଟ କେନ ଅଛେ କିଏ ଜାନେ, କିଛି ଦେଖା ଦର୍ଶନ ନି। କାଣା ହଉଛେ ବୋଲଛେ। ଫେର୍ ବି ଇନ ବହୁତଟେ ଅଛେ ଏରିଆ, ବାକି କାଣା ହଉଛେ, ସେନ ହସ୍ପିଟାଲ କେ ବନ୍ଦ କରିଦେଲେ, ଇନ କେନ ପେସେଣ୍ଟ ଅଛନ୍ କେନ? ମୁଇଁ ତ ହେତେ ନୁର୍ ନି, ଫେର୍ ବି ନି ପାନି। ଦେଖମା, ଫେର୍ ବି ଆର୍ ଟିକେ ନୁର୍ ଦେଖମା, ଯଦି ପାଏମା ବେଲେ। ତ ଇଟା ଏତେ ଉପର ଇଟା ପଲେଇ ଯାଇଛୁ। ଦେଖି ପାରୁଥିବ, ଇଟା ଇନ ଗୁଟେ ବି ଲିଫ୍ଟ ଲାଗିଛେ। ଆଉ ଇଟା ଲିଫ୍ଟର ବଟନ୍। ଠୁଚୁକ୍ ଠୁଚୁକ୍ ଇଟା ତଲକେ ଯାସି। ତ ମୋର୍ ଇ ଯେନ୍ ଲିଫ୍ଟ ଇଟା ଉପରେ ଅଛେ, ସେ ଲିଫ୍ଟ ଯେନ୍ ହେଟା ତଲେ ଅଛେ, ଇଟା କନେକ୍ସନ୍ ଅଛେ। ଆମେ ଏନ୍ତା ଏଥନେ କି ଏନ୍ତା ଏଥନେ ଆମର୍ ନିକଲା ନି ଜାନି ତ କେନ୍ ଆଡ଼େ ଯିମା ଯେ ମୁଇଁ ବି ସର୍ ନି ପାଇବାର୍ ତଲି। ଯୋଉ ତଲେ ଦେଖି ଦେଖମା ପେସେଣ୍ଟ ମାନେ କେନେ ଅଛନ୍ ଯେ। ତ ଫାୟାର ଇନଷ୍ଟ୍ରୁମେଣ୍ଟ ଦେଇଛନ୍, ଯଦି ନିଆଁ ନୁଇଁ ଲାଗଲା ବେଲେ କାମରେ ଆଏବା, ନିଆଁ ବୁଝାବାର୍ ଲାଗି। ଉପର ତ ପୁରା ଖାଲି ଅଛି। କେନ୍ ଆଡ଼େ ଯିମା ବ୍ରୋ? କୁଆଡ଼େ ଯିମା? ଦେଖୁନ୍ ଟିକେ ବୁଝି, କେନ୍ ପେସେଣ୍ଟ। ଓହୋ, ଏଇଟା ଫାର୍ଷ୍ଟ ଫ୍ଲୋରରେ ଅଛନ୍ ଲୋକ। ଏଇଟା ଡ୍ରେସିଂ ଏରିଆ। ଗାଇସ୍, ଉପର ଯେତେ ବି ଦୁଇ ମହଲା ଅଛେ କି ତିନି ମହଲା ଅଛେ, ପୁରା ଖାଲି ଅଛେ। ତଲର୍ ଯେନ୍ ଫାର୍ଷ୍ଟ ଫ୍ଲୋର୍, ଯେନ୍ ତଲର୍ଟା ପୁରା ତଲର୍ ଏରିଆ ଅଛେ, ଖାଲି ହେନ ପେସେଣ୍ଟ ମାନେ ଅଛନ୍। ମୁଇଁ ତ ଜାନି କାଁ ଯେ ଉପରର୍ ଏରିଆ ବି ମୋର୍ ହିସାବେ ତ କରବାର୍, କମ୍ପ୍ଲିଟ୍ କରିଦେବାର କଥା। ଏଟା ହେନ ପେସେଣ୍ଟ ମାନେ ଯେନ୍ ମାନେ ଅଛନ୍, ସେ ଏରିଆ ବାଟେ ତ ପେସେଣ୍ଟ ଦେଖୁଛନ୍। ଆଉ ହସ୍ପିଟାଲ ଏରିଆ ବି ଏତ୍କିରି ଅଛେ, ତ ମୋର୍ ହିସାବେ ଇହାଦେ ଇ ବାଟେ ଟିକେ ଯେ ଦେଖିଲେ ହେବା। General toilet, minor OT. ଇଟା ଜରୁରୀକାଳୀନ ଚିକିତ୍ସା ପାଇଁ ଇନ ଅଛେ। ଇଟା ଇନ ଲିଫ୍ଟ ଇଟା ଖୋଲା ଅଛେ। ଭିତର ଆଡ଼ୁ ଇ ଭିଉ। ନି ଯାବୋ, ଇଟା ଚିପଲେ ଯାସି। ହଁ, ଇଟା ଗ୍ରାଉଣ୍ଡ ଫ୍ଲୋର୍ ହେ ଗାଇସ୍, ଦେଖୁଥିବ। Ground floor. ଆଉ ଇଟା ଉପରର ଭିଉ ଟିକେ ଦେଖେଇ ଦଉଛେଁ ରହ। ଇଟା ଉପରର ଭିଉ ହେ, ତିନରେ ଦେଖେଇ ଦଉଛେଁ। ଦେଖୁଥିବ, ଇଟା ଉପରକେ ଯିବା। ଇଟା ବ୍ରୋ, ବ୍ରୋ, ୟା। ବ୍ରୋ ଭିତରକେ ଯିମି ବୋଲଛେ। ଉପରକେ ଭିଉ ଦେଖଲ ଏଇନେ। ହଁ? କେନ୍ଟା ବୋଲେ? ହେଟା ଅଲଗା ଅଛି, ହେଟା ଠିକ୍ ଏଇଟା ଚଲବାର୍ ନି ଯେନ୍ତା ଅଛି ଯେ। ଏ ଶୁନ୍ ତ, ଏଇଟା ହସ୍ପିଟାଲ ସରିଗଲା ଆଜ୍ଞା। ହଁ? ହେଟା ମହିଳା ମାନଙ୍କ ପାଇଁ ଥିଲା ଯେ। ମୁଇଁ ତ ବୁଝି ନି ପାରନି, ହସ୍ପିଟାଲ ଆନି କି ନି ଆନି, ସରିଗଲା, ପେସେଣ୍ଟ ତ ଏତ୍କିରି ଜଣା ନି ପଡ଼ବାର୍। ପେସେଣ୍ଟ ମାନେ କାହିଁ ଗଲେ? ସେ ଆମର ଯେନ୍ ଜୁନା ହସ୍ପିଟାଲ ଥିଲା ତ ପେସେଣ୍ଟ ଗଦ ଗଦ ହେଇଯାଉଥିଲେ। ସାଢ଼େ ମାନେ କେତେ ଅଛି? ଏଟା ଦେଖି ପାରୁଥିବ, ମାତୃ ଚିକିତ୍ସାଳୟ ପାଟନାଗଡ଼। ଯେତେ ବି ଡେଲିଭରି କେସ୍ ଅଛେ ମୋର୍ ହିସାବେ ଇଏ ଯେନ୍ ଦେଖାନି ଇନକା କରୁଥିବେ। ଆରୁ ଆମର୍ ବାକି ଯେନ୍ ଏରିଆ ରହେଲା, ଇବାଟଟା ଟିକେଟ୍ କାଉଣ୍ଟରଟା ହେନ ଅଛେ କାଁ ହେଲେ। ଟିକେଟ୍ କାଉଣ୍ଟରଟା ହେଟା ଦେଖି ପାରୁଥିବ। ତ ଏଇଟା ହସ୍ପିଟାଲର ସାମ୍ନାରେ ବସିଛୁଁ। ଦେଖ, ଏଇଟା ହଉଛେ ହସ୍ପିଟାଲ, ଏଇଟା ହଉଛୁଁ ଆମେ। ପେସେଣ୍ଟ ତ ହେତ୍କିରି ନିନ, ନୂଆ ନୂଆ, ମତେ ଯାହା ଲାଗୁଛେ ନୂଆ ନୂଆ ଅଛେ ବୋଲିକରି ପେସେଣ୍ଟ ହେତ୍କିରି ନିନ। ମୁଇଁ ତ ଇହାଦେ ବୁଝି ନି ପାରବ ଯେ ହେନର୍ ହସ୍ପିଟାଲ କାଁଜେ ବନ୍ଦ କଲେ। ପେସେଣ୍ଟ ତ ହେତ୍କିରି ଜଣା ନି ପଡ଼ବାର୍, ହେନର୍ ହସ୍ପିଟାଲ ଯାହା ଜଣା ପଡୁଥିଲା ପୁରା ହସ୍ପିଟାଲ ଭରି ହେଇଯାଏ। ପେସେଣ୍ଟ ତ ସମ୍ଭାଲି ନି ପାରତେ ନ, ଇନ ତ ପେସେଣ୍ଟ ଜଣା ବି ନି ପଡ଼ବାର୍ ଅଛନ୍ କି ନିନ। ଗାଡ଼ି ମଟର ଦେ। ଗାଡ଼ି ମଟର ବି ଇନ ବେଶୀ ନିନ। ନେକ୍ସଟ ଭିଡ଼ିଓରେ ତୁମକୁ କିନି ଆମର ଜୁନା ହସ୍ପିଟାଲ ଦେଖାଦେମି। ହେନ ଦେଖ କେନ୍ତା ଅଛେ ଯେ ହେନର୍ ଭିଉ। ଇନ ତ ମତେ ଭଲ୍ ନି ଲାଗ୍ଲା। ଯଦି ଉପରଟା ମାନେ ଯଦି କରବେ ବେଲେ ଭଲ୍ ହେଇପାରେ। ଆଉ ସତ୍ କହେମି, ପେସେଣ୍ଟ ତ ହେତ୍କି ନିନ। ତ ଏତେ ସାଙ୍ଗେ ଇନର୍ ଭିଡ଼ିଓକେ କରୁଛୁ ବନ୍ଦ। ଆରୁ ଦେଖମା ନେକ୍ସଟ ଭିଡ଼ିଓରେ।